ଓକେ, ଏବେ ଆମେ ଯେତ୍କି ବି କନସେପ୍ଟ ପଢ଼ଲା, ତାର କାଣା କିଛିଟା ଏକ୍ଜାମ୍ପଲ୍ସ ସଲଭ୍ କର୍ମା। ସୋ ଏକ୍ଜାମ୍ପଲ୍ 1 ଗୁଟେ କରିଥିଲା, ଇହାଦେ କାଣା ତମର ଏକ୍ଜାମ୍ପଲ୍ 2। ଏକ୍ଜାମ୍ପଲ୍ 2ରେ କାଣା କହୁଛେ? ଗୁଟେ ତମକୁ ଡିଟର୍ମିନେଣ୍ଟ ଗିଭେନ୍ ଅଛେ, ଆର୍ ତାର ଇଚ୍ ଆଣ୍ଡ ଏଭ୍ରି ଏଲିମେଣ୍ଟର ତମକୁ କାଣା ମାଇନର୍ସ ଆଉ କୋଫ୍ୟାକ୍ଟର୍ସ କାଢ଼ବାର ଅଛେ। ସେଟା ତ ବହୁତ ଇଜି ହେ, ଆମେ ଜାଣିଛୁ। ସୋ ଦେଖ, ତମର ପାଖେ କାଣା ଅଛେ? ଗୁଟେ ଅର୍ଡର 3ର ଡିଟର୍ମିନେଣ୍ଟ ଅଛେ। ତ ଅର୍ଡର 3କେ ଇନ୍ ଜେନେରାଲ ତମେ କେନ୍ତା ଲେଖସ ପିଲେ? a11, a12, a13, 22, 23, 31, 32, 33। ଇ ଫର୍ମର ଡିଟର୍ମିନେଣ୍ଟ ଗୁଟେ ଅଛେ ଆମର ପାଖେ, ଯେନ୍ଟା କାଣା ଏଟା ଗିଭେନ୍। ସୋ ଫାର୍ଷ୍ଟ ଡିଟର୍ମିନେଣ୍ଟର ଏଲିମେଣ୍ଟ କେତେଟା ଅଛେ? ନଅଟା। ଅର୍ଡର 3 ମାନେ ତାର ସ୍କୋୟାର। ତ ଟୋଟାଲ ନମ୍ବର ଅଫ୍ ଏଲିମେଣ୍ଟସ୍ କେତେ? ନଅ। ତ ଆମେ କାଣା ନଅଟା ଯାକ ଏଲିମେଣ୍ଟର ମାଇନର କାଢ଼ମା ଆଉ ତାର କୋଫ୍ୟାକ୍ଟର୍ସ କାଢ଼ମା। ସୋ ମୁଇଁ ଇନେ ତମକୁ ତିନି ଚାରଟା ଏଲିମେଣ୍ଟର କରିକି ବତେଇ ଦଉଛେ, ରେଷ୍ଟ ନିଜେ କରବ। ଓକେ, ସୋ ପହଲା ଦେଖ, ପହଲା ଏଲିମେଣ୍ଟ 11ର ମାଇନର କାଢ଼ମା, ସେଟାକେ ଆମେ କେନ୍ତା ଡିନୋଟ୍ କରସୁଁ? Capital M11। Show capital M11 କେନ୍ତେ ବାହାରିସି? ତମର 11 ପୋଜିସନର ମାଇନର କାଢ଼ବାର୍ ଲାଗି ଆମେ କାଣା ଫାର୍ଷ୍ଟ ରୋ, ତାର ରୋ ଆଉ କଲମ ପୋଜିସନ କେନ୍ଟା? First row, first column. So first row, first କଲମକେ ଛାଡ଼ି ଦେସୁଁ, ବାକି ରେଷ୍ଟ ଯେତ୍କି ବଞ୍ଚିଲା ସେ ସବୁ ଏଲିମେଣ୍ଟର ଡିଟର୍ମିନେଣ୍ଟ ନେସୁଁ। ସୋ ଦେଖ, ଇ ମ୍ୟାଟ୍ରିକ୍ସରେ 11 ପୋଜିସନ ମାନେ 1ର ଆମେ ଯେତେବେଲେ ମାଇନର କାଢୁଛୁ, କାଣା ଫାର୍ଷ୍ଟ ରୋକେ ଆଉ ଫାର୍ଷ୍ଟ କଲମକେ ଛାଡ଼ିଦେଲା ବେଲେ ଆମର ପାଖେ କେତେ ବଞ୍ଚିଲା? ଏତ୍କି, 1 3 ଆଉ 4 2। 1 3 4 2ର ଡିଟର୍ମିନେଣ୍ଟ ହେଇଗଲା M11। So this will be କେତେ? 2। ଏଟାର ମାନେ ଡିଟର୍ମିନେଣ୍ଟ କେତେ ବାହାରିସି ଅର୍ଡର 2ର? ଡାଇଗୋନାଲ ଏଲିମେଣ୍ଟକେ ମଲ୍ଟିପ୍ଲାଏ କରିକି ମାଇନସ୍ ଆଣ୍ଟି ଡାଇଗୋନାଲ ଏଲିମେଣ୍ଟ ଆମେ କରସୁଁ, ତ 1 into 2, 2, minus 4 into 3, 12. So this will be minus 10. ହେଲା, ହେନ୍ତା M12 କାଢ। ଧର, M12 କାଢ, ତାର ପୋଜିସନ କେନ୍ଟା? First row, second column. So ଆମେ କାଣା ଫାର୍ଷ୍ଟ ରୋ ଆଉ ସେକେଣ୍ଡ କଲମକେ ଛାଡ଼ିଦେମା, ବାକି ଯେତ୍କି ଏଲିମେଣ୍ଟ ବଞ୍ଚିଲା ସେ ତାକର ଡିଟର୍ମିନେଣ୍ଟ ନେମା। So this will be 2 3 1 2ର ଡିଟର୍ମିନେଣ୍ଟ। ଏଟା କେତେ ହେଇଯିବା? 2 ଦୁଣେ 4 ମାଇନସ୍ 3କେ 3। So this is 1. ହେଲା, ଏନ୍ତା ଧର ମୁଇଁ M22 କାଢ଼ିଲି ଏଛିନି। 22 ବେଲେ କାଣା? ସେକେଣ୍ଡ ରୋ ଆଉ ସେକେଣ୍ଡ କଲମକେ ଆମେ ଛାଡ଼ିଦେମା, କେ କେ ବଞ୍ଚିଲେ? 1 1 1 2। ସୋ ଏଟା ହେଲା 1 1 1 2। ଏଟା ଯେତ୍କି ତାର ଡିଟର୍ମିନେଣ୍ଟ ହେଲା, so 2 minus 1 is equals to 1. ହେଲା, ଏନ୍ତା କରି ତମେ କାଣା ଆଉ ଛଅଟା ଏଲିମେଣ୍ଟ, ଆଉ ଛଅଟା ଏଲିମେଣ୍ଟ କାଣା କାଣା? 1 1 କାଢ଼ିଛୁ, 1 2 କାଢ଼ିଛୁ, 1 3 କାଢ଼ମା, 2 1 କାଢ଼ମା, 2 2 କାଢ଼ି ଦେଇଛୁ। ସୋ କାଣା 3 1, 3 2, 3 3, M33। ଇ ଛଅଟା ଏଲିମେଣ୍ଟର, ଛଅଟା, ପାଞ୍ଚଟା ହେଲା ନା ଯୋଉ 2 1, ଆଚ୍ଛା, 2 1, M13 ଗୁଟେ କାଢ଼ବାର ଅଛି। ଓକେ, 1 1 ଗଲା, 1 2 ଗଲା, 1 3 କାଢ଼ମା, 2 1 କାଢ଼ମା, 2 2 କାଢ଼ା ହେଇଛେ। ସୋ 2 3 ଗୁଟେ ଦେଖ, ଇନୁ ଛାଡ଼ିଦେଲି କାଣା 2 3। ସୋ M23 ଗୁଟେ ଇନୁ କାଢ଼ମା। ଟୋଟାଲ ଇ ଛଅଟା ଏଲିମେଣ୍ଟର ମାଇନର୍ସ କାଢ଼ବ। ଓକେ, ବହୁତ ଇଜି ହେ। ନେକ୍ସଟ ଏଟା କାଣା ଆମେ କାଢ଼ମା? ମାଇନର୍ସ। ନେକ୍ସଟ ଆମେ କାଢ଼ମା କୋଫ୍ୟାକ୍ଟର୍ସ। ହେଲା, କୋଫ୍ୟାକ୍ଟର୍ସ ଯେତେବେଲେ କାଢ଼ବ ପିଲେ, କୋଫ୍ୟାକ୍ଟର୍ସ କାଣା ଏ? Cij। In general notation କାଣା ଏ? Minus 1 to the power i plus j M ij। ତାର ମାଇନର ପହଲା କାଢ଼ି ନେମା, ଆଉ ତାର ଆଗ ମୁଡ଼େ ସାଇନ୍ କାଣା ଲାଗବା ସେଟା ଡିସାଇଡ୍ କରସୁଁ। ସୋ C11 କାଣା ହେଇଯିବା? ମାଇନସ୍ 1 ଇଣ୍ଟୁ ରୋ ନମ୍ବର ଆଉ କଲମ ନମ୍ବରକେ ଇନୁ ଆଡ୍ କରମା। So row number 1, column number 1 to the power M11 into M11. So minus 1 to the power 2 କେତେ ହେ? 1 into M11. M11 ଆମର କେତେ ହେ? Minus 10. So this will be minus 10. ତାପରେ ଦେଖ, C12, cofactor of 12 ଆମେ କାଢ଼ନା। 12 ମାନେ କାଣା? Minus 1 to the power row number 1, column number 2. So 1 plus 2, M12, minus 1 ର କ୍ୟୁବ୍ ଇଣ୍ଟୁ M12। Minus 1 ର କ୍ୟୁବ୍ କେତେ? ମାଇନସ୍ ହେ, ମାଇନସ୍ 1 ହେ। ତ ମାଇନସ୍ ଟା ଆଗ ମୁଡ଼େ ଲାଗଲା, 12 ର ଭ୍ୟାଲ୍ୟୁ ହଉଛେ 1. So this will be minus 1. ହେନ୍ତା ଆମେ କୋଫ୍ୟାକ୍ଟର ଅଫ୍ 22 କାଢ଼ମା। 22 କାଢ଼ମା ବେଲେ କାଣା? Minus 1 to the power row number 2 plus column number 2 into ତାର ମାଇନର ତ m22 ବନବା, ତ minus 1 to the power 4 m22। ଆମେ କାଣା ଜାନିଛୁ? ମାଇନସ୍ 1 ର ପାୱାର ଇଭେନ୍ ଥିଲେ ସେଟା କାଣା? ପ୍ଲସ୍ ହେ, ପଜିଟିଭ ହେ। ମାଇନସ୍ 1 ର ପାୱାର ଅଡ୍ ଥିଲେ ସେଟା କାଣା? ନେଗେଟିଭ ହେ, ହେଲା? ସୋ 4 କାଣା ହେ? ଇଭେନ୍ ହେ, ତ ଇଟା ପଜିଟିଭ ହେଇଯିବା, ତ m22 ସାଙ୍ଗେ ସମାନ ହେବା। m22 କେତେ ବାହାରିଥିଲା? 1। So this will be 1. Okay, so example 1 କିଛି ନାଇଁ ନା, ବସ୍ ତାର ମାଇନସ୍ ଆଉ ତାର କୋଫ୍ୟାକ୍ଟର୍ସ କାଢ଼ବାର ଅଛେ, ଆଉ କାଢ଼ବାର ତରିକା ଇଟା ହେ। ସୋ ତମେ ରେଷ୍ଟ ଛଅଟା ଏଲିମେଣ୍ଟର ମାଇନସ୍ ଆଣ୍ଡ କୋଫ୍ୟାକ୍ଟର୍ସ କାଢ଼ିଦବ, ଓକେ? ହଁ, ତ ଏବେ କାଣା? ଏକ୍ଜାମ୍ପଲ୍ 3। ଏକ୍ଜାମ୍ପଲ୍ 3 ଦେଖ ପିଲେ, ଟିକେ ଟ୍ରିକି ହେ, ତ ଭଲସେ ଧ୍ୟାନ ଦେଇକି ଦେଖ। ତ ଏକ୍ଜାମ୍ପଲ୍ 3 କହୁଛେ କି if x, y, z ର ଭ୍ୟାଲ୍ୟୁ ଯଦି 0 ହେ, ଦେନ୍ ଆମକୁ ଦେଖାବାର ଅଛେ କି ଇ ଡିଟରମିନେଣ୍ଟର ଭ୍ୟାଲ୍ୟୁଟା କାଣା 0 ହେ ବୋଲିକି। ଓକେ, ସୋ ଆମେ କାଣା LHS ନେମା, ସେଟାର RHS ଟା ଆମକୁ କେତେ? 0 ଆସବାର କଥା। ତ LHS ରେ ତମକୁ କାଣା ଅଛେ? ବସ୍ ଗୁଟେ ଡିଟରମିନେଣ୍ଟ ଅଛେ। ଦେଖ, ଇ ଡିଟରମିନେଣ୍ଟକେ ଆଜ୍ ସଚ୍ ଯଦି ଯେନ୍ତା ଅଛେ, ଯଦି ହେନ୍ତା ଏକ୍ସପାଣ୍ଡ କରବାର ଲାଗି ଯିବ, ବହୁତ ଲେନ୍ଦି ହେଇଯିବା। ଆଉ କାଣା ଆମକୁ ଆମର ଯେନ୍ଟା ଏମ୍ ଅଛେ କି ଇଟା 0 ଦେଖାବାର ଅଛେ, ବାହାରିବା, ମନା ନାଇଁ, କିନ୍ତୁ ତମେ ଇ ଜିନିଷଟା ୟୁଜ୍ କେନ୍ ଜାଗାରେ କରବ? X plus y plus z। ତମକୁ ଡିଟରମିନେଣ୍ଟ ଏକ୍ସପାଣ୍ଡ କଲା ପରେ ସେ ଏକ୍ସପାନ୍ସନରେ କାଣା x plus y plus z ଗୁଟେ ଟର୍ମ ଦରକାର, ଯେନ୍ ଜାଗାରେ ତମେ 0 ପୁଟ୍ କରିପାରବ, ତେନେ ଯାଇକିରି ଡିଟରମିନେଣ୍ଟର ଭ୍ୟାଲ୍ୟୁଟା 0 ବୋଲି ଦେଖେଇ ପାରମା। ସୋ ଦେଖ, ଆମେ ଏନୁ ଡାଇରେକ୍ଟ ଏକ୍ସପାନ୍ସନ ନା କରିକି କାଁ କର୍ମା? କିଛିଟା ରୋ ଅପରେସନ, କଲମ ଅପରେସନ, ମାନେ କାଣା ତମର ଏଲିମେଣ୍ଟାରୀ ଅପରେସନ ଗୁଟେ ଦୁଇଟା କର୍ମା, ହେଲା? ସୋ ଦେଖ, ଇ ପହଲା ରୋରେ ସବୁନେ 1 ଅଛି, ତ ଆମେ ଯେତେବେଲେ ଡିଟରମିନେଣ୍ଟ ଏକ୍ସପାନ୍ସନ ତମେ କରୁଛ, 1 ଇଣ୍ଟୁ ସମଥିଙ୍ଗ, ମାଇନସ୍ 1 ଇଣ୍ଟୁ, ଫେର୍ ପ୍ଲସ୍ 1 ଇଣ୍ଟୁ ସମଥିଙ୍ଗ, ଏଡ଼କି ବଡ଼ ଏକ୍ସପ୍ରେସନ ଆସବା। ବଟ୍ ଆମେ ଯଦି ତାକେ କାଣା କିଛି ଗୁଟେ ଅପରେସନ କରିକି ଇ ଦୁହି ପୋଜିସନକେ, ଇ ଦୁହି ଜାଗାକେ ଯଦି ଆମେ 0 କରିଦଉଛୁ, କିଛି ନାଇଁ, ଇ ସଭେ କଟିଗଲେ। ଇନୁ ଯଦି 0 ହେଲା, ଇଟା ମାନେ କଟିଗଲେ 0 ହେଇକି, ତ ଆମକୁ ଗୁଟେ ହିଁ ଟର୍ମ ଉପରେ କାମ କରବାର ପଡ଼ବା। ସୋ ଇହାଦେ ଆମର ପହଲା ଟାର୍ଗେଟ ହଉଛେ ଇ ଦୁହି ପୋଜିସନକେ 0 କର୍ମା। ବେଲେ 1 ଅଛେ, 0 କେନ୍ଥି ହେବା? ସେନେ ମାଇନସ୍ 1 କଲେ, ସିମିଲାରଲି ଇନେ ବି। ସୋ ଦେଖ, ଆମେ ସେକେଣ୍ଡ କଲମରୁ ଯଦି ଫାର୍ଷ୍ଟ କଲମକେ ମାଇନସ୍ କରି ଦଉଛୁ, ଇନୁ ଯାହା ହେବା ଦେଖମା, କାଏଁ ଗୁଟେ ଟର୍ମ ଆସବା, ସେଟାକେ ଆମେ ପଛକେ କାଣା ସିମ୍ପ୍ଲିଫାଏ କରି ପାରମା। ସୋ ଇନୁ 0 ଆନବାର ଲାଗି ଆମେ କାଣା କର୍ମା? ସେକେଣ୍ଡ କଲମରୁ ଫାର୍ଷ୍ଟ କଲମ ମାଇନସ୍ କର୍ମା। ସିମିଲାରଲି ଇନୁ କାଣା କର୍ମା? 3 ନମ୍ବରନୁ ବି ଆମେ 1 ନମ୍ବର କଲମକେ ମାଇନସ୍ କରିଦେମା। ସୋ ଇନୁ ତମର ଏଲିମେଣ୍ଟାରୀ ଅପରେସନ କଲ, C2 change ହେଇଗଲା କେନ୍ଥି? C2 minus C1 ରେ, ଆଣ୍ଡ C3 change ହେଇଗଲା C3 minus C1 ରେ। ସୋ C1 ତ ତମର କିଛି ଚେଞ୍ଜ ନାଇଁ, 1x x cube ଲେଖିଦେଲ। C2 କେନ୍ତା ଚେଞ୍ଜ ହେଲା? ଇତାନୁ ସେକେଣ୍ଡ କଲମନୁ ଫାର୍ଷ୍ଟ କଲମ ମାଇନସ୍ କରୁଛୁ, ତ ପହଲାଟା ତ 0, ଇନୁ କେତେ? y minus x, y cube minus x cube, ହେଲା? ହେନ୍ତା ଥର୍ଡ କଲମରୁ ଫାର୍ଷ୍ଟ କଲମ ଆମେ ମାଇନସ୍ କର୍ମା। ସୋ 1 ମାଇନସ୍ 1, 0। Z ନୁ x minus କର୍ମା, ସୋ z minus x, ଅଭି ଇନୁ କେତେ? z cube minus x cube, ହେଲା? ଇତାର ଡିଟରମିନେଣ୍ଟ ଦେଖ, ସିନ୍ସ ଇ ଜାଗାରେ 0 ଅଛେ, ଆମର ସେକେଣ୍ଡ ଆଉ ଥର୍ଡ ଟର୍ମକେ ନେଇକିରି ଏକ୍ସପାଣ୍ଡ କରବାର ମତଲବ କିଛି ନାଇଁନ। ସୋ ଆମେ ଖାଲି 1 କେ ନେଇକି କର୍ମା। So this will be what? 1 into y minus x into z cube minus x cube. ଇଟା କେନ୍ତା ଏକ୍ସପାଣ୍ଡ କରସ? ଫାର୍ଷ୍ଟ ରୋ ଫାର୍ଷ୍ଟ କଲମକେ ଛାଡ଼ିଦେଲା, ଯେତ୍କି ବଞ୍ଚିଲା ତାର ଡିଟରମିନେଣ୍ଟ ନେସୁ। ର, ମୁଇଁ ଲେଖି ଦଉଛେ, ନାଇଁ ତ କନଫ୍ୟୁଜ ହେଇଯିବ। 1 ଇଣ୍ଟୁ କାଣା ହେଇଯିବା? X, z minus x, y cube minus x cube, z cube minus x cube ର determinant minus 0 into determinant of something plus 0 into determinant of something. ଇନୁ ଯେତ୍କି ବି ଥାଉ, ଇ ସବୁ 0 ହେଇଯିବା। ସୋ ଆମକୁ ତାର ସାଙ୍ଗେ ମତଲବ ନାଇଁ ନା, ତ ଆମେ କେତେ ପାଇଲା? ଏତ୍କି ପାଇଲା। ଆର୍ ଇଟା କେତେ ଦେଖ, y minus x into z cube minus x minus diagonal element କେ product କଲା minus anti diagonal elements. So this will be z minus x into y cube minus x cube, ହେଲା? ଏତ୍କି ପାଇଲା ଆମେ ଟୋଟାଲ। କାଣା ତମର LHS ନୁ କରି କରି ଯେତେବେଲେ ଆସୁଛୁ, ଆମକୁ ଏତ୍କି ହିଁ ମିଲିଛେ। ଓକେ, ସୋ ଦେଖ, ଇଟା ଯେତେବେଲେ ତମେ ସଲଭ କରବ ଅର୍ ସିମ୍ପ୍ଲିଫାଏ କର୍ମା, କାଣା ହେବା? ଦେଖ, ଇଟା a cube minus b cube ହେ, a cube minus b cube ର ଫର୍ମୁଲା ଗୁଟେ ଆମର ପାଖେ ଥିସି, a minus b into a square plus ab plus b square। ଇ ଫର୍ମୁଲା ଆମେ ୟୁଜ୍ କର୍ମା। ବେଲେ ଇନୁ ଆମେ କେତେ ଲେଖି ପାରମା? Y minus x, ଇନୁ ଧର z minus x ଗୁଟେ ହେଲା, ଇଟା ଯେନ୍ତା ଅଛେ ହେନ୍ତା ଲେଖଲ। ଇଟା କାଣା? A cube minus b cube ର ଫର୍ମୁଲା ୟୁଜ୍ କରୁଛୁ, ମାନେ a minus b into କାଣା ଲେଖି ପାରବା? Z square plus x square plus zx ଲେଖି ପାରଲା, ମାଇନସ୍ z minus x ଯେନ୍ତା ଥିବାର କଥା ରହଲା। ଇନୁ କାଣା କରବ? Y minus x ଟେ ଆନଲ, ସେଟା ସାଙ୍ଗେ କାଣା ଲେଖି ପାରବ? Y square plus x square plus yx or xy ଯାହା ବି ହେଲା। ଦେଖ, ବସ୍ ଇ a cube minus b cube କେ ଆମେ ଏକ୍ସପାଣ୍ଡ କରି ଦେଇଛୁଁ। ତ ଏଛନେ କାଣା, ଇ ଦୁହି ଟର୍ମ କେ ଦେଖ, ଇଟା ନୁ ଇ ଟର୍ମଟା ମାଇନସ୍ ହେଇଛେ। ଦୁହି ଜାଗାରେ ସମାନ କାଣା ଅଛି? ଇଟା y minus x ଆଉ z minus x। Show ସେଟାକେ ଆମେ କମନ ନେଇ ପାରମା। So this will be y minus x into z minus x। ଯଦି କମନ ନେଲା, ଭିତରେ କେତେ ରହଲା? ପହଲା ଇଥିରୁ ଆସଲା z square plus x square plus zx ଆସଲା। ନେକ୍ସଟ ଇ ଟର୍ମରୁ ଏତ୍କି, କିନ୍ତୁ ଆଗାଡ଼େ ଫେର୍ ମାଇନସ୍ ରେ ମଲ୍ଟିପ୍ଲାଏ ହେଇକି ଆସଲା, ମାନେ ଇଟା କାଣା ହେଇଯିବା? Minus y square minus x square minus xy। X square x square ଦେଖ କଟିଗଲା। So this will be what? Y minus x, z minus x into, ଆମେ କାଁ କର୍ମା ଏବେ, ଇ ଦୁହିନୁ ଦେଖ, ସରି, z square minus y square ଯେନ୍ତା ଅଛେ ହେନ୍ତା ଥାଇ ଦିଅ, ପ୍ଲସ୍ କାଣା ହେଲା? Zx। ଦେଖ, x square x square ଯାଇଛି ତମର ନାଇନ, y square ଆଉ z square କେ ଅଲରେଡି ଲେଖିଦେଲି ନ ମୁଇଁ ସେକେଣ୍ଡରେ। ସୋ ତମର ଇନୁ କାଣା ରହେଲା? ପ୍ଲସ୍ zx minus xy। ତ ଇନୁ x ରେ ଯଦି ମୁଇଁ କମନ ନେଲି, କେତେ ମିଲବା? Z minus y। ଏଛନି ଦେଖ, ଇଟା କାଣା? A square minus b square। A square minus b square କେ ଆମେ କାଣା ଲେଖି ପାରମା? A minus b into a plus b। Basic formula ସେ, ସେଟା ୟୁଜ୍ କରି ପାରମା। ସୋ ଇଟା କାଣା? Y minus x, z minus x, ଇଟା ହେଇଗଲା z minus y into z plus y plus x into z minus y ହେଲା। ଏବେ ଦେଖ, ବାହାରଟା ଯେନ୍ଟା ଅଛେ ସେଟାକେ ଆମେ ଏଜ୍ it is ଲେଖିଦେଲା। ଇ ଦୁହି ଟର୍ମରେ କମନ ତମର କାଣା ଅଛେ? Z minus y। ତ z minus y common ନେଇଗଲେ ଇନୁ କେତେ ବଞ୍ଚିଲା? Z plus y। ଆର୍ ଇ ଜାଗାରେ କେତେ ବଞ୍ଚିଲା? ପ୍ଲସ୍ x ବଞ୍ଚିଲା। ସୋ ଏନ୍ତା ଆସଲା। ତ ପୁରା ଏକ୍ସପାନସନ ପରେ ତମର ଇ ଡିଟରମିନେଣ୍ଟର ଭ୍ୟାଲ୍ୟୁଟା କେତେ ଆସଲା? Y minus x into z minus x into z minus y whole into କେତେ? Z plus y plus x। But ଦେଖ, ଇନୁ ତମକୁ କାଣା ଗିଭେନ୍ ଅଛେ? X plus y plus z ଟା କେତେ? 0 ବୋଲି ଗିଭେନ୍ ଅଛେ। ତ ଇଟା ଯଦି 0 ହେଇଗଲା, କେନ୍ସି ବି ଟର୍ମ ସାଙ୍ଗେ ତମେ 0 ଟେ ମଲ୍ଟିପ୍ଲାଏ କଲେ ଏଣ୍ଟାୟାର ପ୍ରଡକ୍ଟ କେତେ ଆସବା? 0 ଆସବା। ସୋ ତମକୁ କାଣା, ଇଟା LHS ନେଇଥିଲ, ସିମ୍ପ୍ଲିଫାଏ କରି କରି ଗଲ, 0 ଆସଲା, ଯେନ୍ଟା କି ତମର RHS ଏ। ତ ପ୍ରୁଫ ହେଇଗଲା କି ଇ ଡିଟରମିନେଣ୍ଟର ଭ୍ୟାଲ୍ୟୁ 0 ଏ। ଓକେ, ତ ବହୁତ ସିମ୍ପଲ ହିଁ ଏ, କିଛି ନାଇଁ, ବସ୍ ଟିକେ ଟ୍ରିକି ଅଛେ। ଗୁଟେ ଷ୍ଟେପ୍ ପରେ ଷ୍ଟେପ୍ ଆମେ କେନ୍ଥି କର୍ମା, ସେଟା ଟିକେ ଭାବିକିରି କରବାର ଅଛେ। ସୋଚ୍ ନର୍ମାଲି କରି କରି ଯିମା ବେଲେ ଆମକୁ ରିକ୍ୱାୟାର୍ଡ ରିଜଲ୍ଟ ନାଇଁ ମିଲେ, ହେଲା। ହେଥିର୍ ଲାଗି ଇ ପ୍ରୋସେସରେ କରବ ଯେ ସୁବିଧା ହବା। ଓକେ, ଏବେ ଏକ୍ଜାମ୍ପଲ୍ 4। ଏକ୍ଜାମ୍ପଲ୍ 4 ଦେଖ, ତମର ବେସ୍ଡ ଅଛେ ତମର ପ୍ରପର୍ଟି 9, ଯେନ୍ ପ୍ରପର୍ଟି ଅଫ୍ ଡିଟରମିନେଣ୍ଟସ୍ ପଢ଼େଇଥିଲି, ତାର 9 ଉପରେ। ସୋ ପ୍ରପର୍ଟି 9 ତମର କାଣା ଥିଲା? ପ୍ରପର୍ଟି 9, 9 ନମ୍ବର ପ୍ରପର୍ଟି ତମର କାଣା ଥିଲା କି ଯଦି ତମର ପାଖେ ଗୁଟେ ପଲିନୋମିଆଲର ଡିଟରମିନେଣ୍ଟ ଅଛେ, ପଲିନୋମିଆଲ ଅଫ୍ x ର, ମାନେ କାଣା? ଏନ୍ତା x minus 3, x minus 4, x, 2, 3x, 5, ଏନ୍ତା କିଛି ବି ଯଦି ତମର ପାଖେ ଗୁଟେ ପଲିନୋମିଆଲ ଅଫ୍ x ର ଡିଟରମିନେଣ୍ଟ ଅଛେ, ଦେନ୍ x minus a ଟା ଇ ଡିଟରମିନେଣ୍ଟର ଫ୍ୟାକ୍ଟର କେତେବେଲେ ହେସି? ଯେତେବେଲେ ଆମେ କାଣା, ଇ ଡିଟରମିନେଣ୍ଟରେ x is equals to a put କର୍ମା, ତାର୍ ପରେ ସିମ୍ପ୍ଲିଫାଏ କଲା ପରେ କାଣା ହଉଥିବା, ଦୁଇଟା ରୋ ଅର୍ ଦୁଇଟା କଲମ ସେମ୍ ହଉଥିବା ବେଲେ କାଣା ଏ, x minus a ଟା ଇ ଡିଟରମିନେଣ୍ଟର ଗୁଟେ ଫ୍ୟାକ୍ଟର ଏ। ଇଟା ମୁଇଁ ତମକୁ ପ୍ରପର୍ଟି 9ରେ କହିଦେଲି କି ଗୁଟେ ପଲିନୋମିଆଲ ଅଫ୍ x ର ଡିଟରମିନେଣ୍ଟ ଅଛେ, ସେନେ x minus a ଟା ତାର୍ ଡିଟରମିନେଣ୍ଟ, ତାର୍ ଫ୍ୟାକ୍ଟର କେତେବେଲେ? ଯେତେବେଲେ ତମେ x ଜାଗାରେ a, x is equals to a put କରବ ସେ ଡିଟରମିନେଣ୍ଟରେ, ଆଉ ସିମ୍ପ୍ଲିଫାଏ କରବ ବେଲେ ଦୁଇଟା ରୋ ଆଉ ଦୁଇଟା କଲମ୍ କାଣା ସେମ୍ ଆସୁଥିବା, ହେଲା। ସୋ ଇ ପ୍ରପର୍ଟି ୟୁଜ୍ କରିକି ଆମେ ଇ ପ୍ରୋବ୍ଲେମଟା ଏବେ କର୍ମା। କାଣା କହିଛେ? Prove that A minus 1 is a factor of determinant ଏଟା। ତ ଆମକୁ ଡିଟର୍ମିନେଣ୍ଟ ଦେଇଛେ, ଆଉ ପ୍ରୁଭ୍ କରବାର ଅଛେ A minus 1ଟା ତାର ଫ୍ୟାକ୍ଟର ଏ। ବେଲେ ତମେ ପହଲା କାଣା କରବ? Putting A is equals to 1, x minus a ଥିଲା, ସେନୁ ପଲିନୋମିଆଲ ଅଫ୍ x ବୋଲି ମୁଇଁ ବତଉଥିଲି। ଇନୁ ତମକୁ କାଣା ଦେଇଛେ? ପଲିନୋମିଆଲ ଅଫ୍ a ଦେଇଛେ, ହେଲା। ତ A minus a ଯେହେତୁ ଫ୍ୟାକ୍ଟର ପ୍ରୁଭ୍ କରବାର ଅଛେ, ଆମେ କାଣା କର୍ମା? A is equals to 1 in the given determinant. ଯେନ୍ ତମକୁ ଡିଟର୍ମିନେଣ୍ଟଟା ଦେଇଛେ, ସେଥିରେ a is equals to 1 ଆମକୁ ପୁଟ୍ କରବାର ଅଛେ। ତ a ହେନୁ 1 ପୁଟ୍ କର୍ମା ବେଲେ 1 ପ୍ଲସ୍ 1, 2, 3, 3, 1 ପ୍ଲସ୍ 2, 4, 4, 4, 1 ପ୍ଲସ୍ 3। ଏଟା ହେଇଗଲା ତମର determinant. So this is what? 2, ଏଟା କେତେ? 2, 3, ତାରପରେ କେତେ? 3, ଏଟା 3, ଏଟା ବି 3, ଏଟା 4, ନେକ୍ସଟ କାଣା? 4, 4, 4। ଏଛନି ଦେଖ ପିଲେ, ତମର ପ୍ରପର୍ଟି କାଣା କହୁଥିଲା କି A minus 1ଟା ଇତାର ଫ୍ୟାକ୍ଟର କେତେବେଲେ ହେବା? ଯେତେବେଲେ ଇ ଡିଟର୍ମିନେଣ୍ଟର କେହନି ବି ଦୁଇଟା ରୋ ଅର୍ ଦୁଇଟା କଲମ୍ ସେମ୍ ଥିବେ। Here ଦେଖ, C1 is equals to C2. C1, 2, 3, 4, 2, 3, 4, ଇ ଦୁହି କଲମ୍ ପୁରା ସେମ୍ ଅଛନ୍। ତ since C1 is equals to C2, A minus 1 ଆମେ କାଣା ଲେଖି ପାରମା? Since C1 equal to C2, hence A minus 1 is a factor of determinant, given determinant, ହେଲା। ଏନ୍ତି ପ୍ରୁଫ୍ ହେସି। ଓକେ। ସୋ ଏବେ କାଣା ତମର ଏକ୍ଜାମ୍ପଲ୍ 5। ଏକ୍ଜାମ୍ପଲ୍ 5 ତମକୁ କାଣା କହୁଛେ କି ଆମେ ଏକ୍ସପାନ୍ସନ୍ ନାଇଁ କରୁ, ୱିଥାଉଟ୍ ଏକ୍ସପାନ୍ସନ୍ ଇ ଗିଭେନ୍ ଜିନିଷ୍ ଆମେ ପ୍ରୁଫ୍ କର୍ମା। ସୋ ଦେଖ, ୱିଥାଉଟ୍ ଏକ୍ସପାନ୍ସନ୍ ଯେତେବେଲେ ଥିସି ଛୋଟ ଛୋଟ, ଟିକେ ଦିମାଗ ୟୁଜ୍ କରବ, ଟିକେ ଛୋଟ ଛୋଟ ଟ୍ରିକ୍ସ ନେଇକି ଆମେ ପ୍ରୁଫ୍ କର୍ମା। ଓକେ, ତ ଫାର୍ଷ୍ଟ ତମର କାଣା ପ୍ରୁଫ୍ କର୍ମା ବେଲେ LHS ନେମା, RHS ପାଏମା। ସୋ ପହଲା ତମର ଫାର୍ଷ୍ଟ ବିଟ୍‌ର ଡିଟର୍ମିନେଣ୍ଟ କେତେ ଅଛେ? BC, A, A square, CA, B, B square, AB, C, C square ଟା ଅଛେ, ହେଲା। ଇନୁ ଆମକୁ କାଣା ଇନକେ ଆସବାର ଅଛେ, ଇଟା ସେମ୍ ଏ ବୋଲି ଆମେ ଦେଖାମା। ଆମେ କାଣା ୟୁଜ୍ କରିପାରମା? ଡିଟର୍ମିନେଣ୍ଟର ଯେତ୍କି ପ୍ରପର୍ଟିଜ୍ ପଢ଼ିଛୁ, ସେଟା ୟୁଜ୍ କରିପାରମା। ତ ବିଫୋର୍ ପ୍ରପର୍ଟି ୟୁଜ୍ କରବାର ଆଗରୁ ଇନୁ ଗୁଟେ ସିମ୍ପଲ୍ ଆରେଞ୍ଜମେଣ୍ଟ ଆମେ କର୍ମା। ଦେଖ, BC କେ ଆମେ କାଣା ଲେଖିପାରମା? ABC Bai A ଲେଖିପାରମା, ହେନ୍ତା A କେ କାଣା A square Bai A ଲେଖିପାରମା, ଆଉ A square K A cube Bai A ଲେଖିପାରମା। ପିଲେ, ଆମେ ହେନ୍ତା କାଁ ହେଲା ଯେ କରୁଛୁ? ଦେଖ, ଇନୁ A square ଆଉ A cube term ଆନବାର ଅଛେ, ତ ମତେ ପହଲା କାଣା A square ଆଉ A cube ଟର୍ମଟା ଆନି ଯାଇ ଯଦି ଦେଇଥିମି, ପଛେକା ସେଟା ମତେ ହେଲ୍ପ ହବା। ଓକେ, ସେନ୍ତା ସେକେଣ୍ଡ ରୋରେ CA କେ ବି ଆମେ କାଣା ABC Bai B ଲେଖିପାରମା, B K B square Bai B ଲେଖିପାରଲା, B square K B cube Bai D ଲେଖିପାରଲା। ଥର୍ଡ ରୋରେ କାଣା AB ଅଛେ, ତ ABC Bai C ଲେଖିପାରମା, C K C square Bai C and C square K C cube Bai C ଲେଖିପାରଲା। କିଛି ନାଇଁ, ଯାହା ଏଲିମେଣ୍ଟସ୍ ଅଛେ ସେଟାକେ ବସ୍ ରିଆରେଞ୍ଜ କରିକି ଲେଖିଦେଲା। ତ ଦେଖ, ଇଟା ଇକ୍ୱାଲ୍ସ ଟୁ କାଣା ଏ? କେହନି ବି ଗୁଟେ ରୋ ଅର୍ କଲମରେ ଯଦି ସମାନ ଏଲିମେଣ୍ଟ ମଲ୍ଟିପ୍ଲାଏ ହେଇଛେ, ସମାନ ଫ୍ୟାକ୍ଟର ମଲ୍ଟିପ୍ଲାଏ ହେଇଛେ, ସେ ଫ୍ୟାକ୍ଟରକେ ଆମେ କାଣା ଡିଟର୍ମିନେଣ୍ଟର ବାହାରକେ ବି ଆନି ପାରସୁଁ। ସୋ ଇ ଜାଗାରେ ଦେଖ, ତମର ଫାର୍ଷ୍ଟ କଲମରୁ ABC ଟେ ବାହାରକେ ଆସି ପାରବା, କାହେଲେ ସବୁନୁ ABC multiply ହେଇଛେ। So this will be ABC. ABC ଯଦି ବାହାରକେ ଆସିଗଲା, ଇନୁ କେତେ ବଞ୍ଚିଲା? 1 ବାଇ A। ଇନୁ କେତେ ବଞ୍ଚିଲା? 1 ବାଇ B। ଇନୁ ବଞ୍ଚିଲା 1 ବାଇ C। ବାକି ଯେତ୍କି ଅଛେ ରେଷ୍ଟ ଏଜ୍ it is ଆମେ ଲେଖିଦେମା, A square by A, A cube by A, ଏଟା କେତେ? B square by B, B cube by B, ଆଉ C square, wait, ହଁ, C square by C, C cube by C ଲେଖିଦେଲା। ଏଛନି ଦେଖ, ଇଟା ଇକ୍ୱାଲ୍ସ ଟୁ କାଣା ହେଇଯିବା? ABC ତ ବାହାରକେ ଆଇଛେ। ଏବେ କାଣା, କେହନି ରୋରେ ଯଦି ସମାନ ଫ୍ୟାକ୍ଟର ମଲ୍ଟିପ୍ଲାଏ ହେଇଛେ, ସେଟା ବାହାରକେ ଆସି ପାରବା। ସୋ ଫାର୍ଷ୍ଟ ରୋରୁ 1 ବାଇ A ଟେ ଆମେ କାଣା ବାହାରକେ ନେଇ ପାରମା, ସେକେଣ୍ଡ ରୋରୁ 1 ବାଇ B ଟେ ବାହାରକେ ନେଇ ପାରମା, ଆର୍ ଥାର୍ଡ ରୋରୁ ଦେଖ 1 ବାଇ C ଟେ ବାହାରକେ ନେଇ ପାରମା। ସୋ ଏଟା କାଣା ହେଇଗଲା? ABC ଥିଲା, ଫାର୍ଷ୍ଟ ରୋରୁ ଆଏଲା 1 ବାଇ a, second ରୋରୁ 1 ବାଇ b ଆଉ ଥାର୍ଡ ରୋରୁ 1 ବାଇ c ଆଏଲା। ତ ଏବେ କେତେ ବଞ୍ଚିଲା? 1 ବାଇ a, ଇ ସବୁନୁ ପଲେଇଗଲା, ତ this is 1 a square a cube ରହେଲା। ହେନ୍ତା ସେକେଣ୍ଡ ରୋରେ କାଣା ରହେଲା? 1 b square b cube, ଆଉ ଥାର୍ଡ ରୋରେ ରହେଲା 1 c square c cube. ଦେଖ, a a cancel ହେଇଗଲା, b b cancel ହେଇଗଲା, c c ବି କ୍ୟାନସଲ୍ ହେଇଗଲା। ସୋ ଏଟା କାଣା ରହେଲା? ଏଟା କ୍ୟାନସଲ୍ ହେଇଗଲା ମାନେ କେତେ? ତାର ଭ୍ୟାଲୁ 1 ହେ, ତ 1 ମଲ୍ଟିପ୍ଲାଏ କରବ କେନ୍ସି ବି ଡିଟରମିନେଣ୍ଟ ସାଙ୍ଗେ, ଆଉର ନର୍ମାଲ ଖାଲି ତାକେ ଲେଖବ, ସେଟା ସେମ୍ ହେ। ସୋ ଏଟା କାଣା ହେ ତମର? ଦେଖ ପିଲେ, ଭଲ୍ କରି ଦେଖବ ବେଲେ ଏଟା କାଣା ତମର RHS ସାଙ୍ଗେ ସେମ୍ ଅଛେ। ତ ବିନା ଏକ୍ସପାଣ୍ଡ କରିକିରି ଆମେ ଦେଖଲା ଇ ଡିଟରମିନେଣ୍ଟଟା ଇତାର ସାଙ୍ଗେ ସମାନ ହେ। This was your first bit. ଏବେ ଆସ୍ମା ଆମେ ସେକେଣ୍ଡ ବିଟ୍କେ, ଓକେ? ସୋ ସେକେଣ୍ଡ ବିଟ୍ରେ ଦେଖ, ଆଉ ଗୁଟେ ଆମେ ଦୁସରା ପ୍ରପର୍ଟିଟେ ୟୁଜ୍ କର୍ମା। ଗୁଟେ ପ୍ରପର୍ଟି ଆମେ ପଢ଼ିଥିଲା କି ଗୁଟେ ଡିଟରମିନେଣ୍ଟର କେନ୍ସି ବି ଗୁଟେ ରୋର ସବୁ ଏଲିମେଣ୍ଟକେ ଆମେ ଯଦି ସମ୍ ଅଫ୍ ଦୁଇଟା ନମ୍ବର ହିସାବରେ ଅଛେ, ସେ ଡିଟରମିନେଣ୍ଟ ଦୁଇଟାକେ ଆମେ କାଣା ଅଲଗା ଅଲଗା ସମ୍ ହିସାବରେ ଏକ୍ସପ୍ରେସ୍ କରିପାରସୁଁ। ସୋ ଦେଖ, ପହଲା ତମର ଡିଟରମିନେଣ୍ଟଟା, ତମର LHSଟା କାଣା ଗିଭେନ୍ ଅଛେ ତମକୁ? ଆମକୁ ପ୍ରୁଫ୍ କରବାର ଅଛେ କି ଇ ଡିଟରମିନେଣ୍ଟର ଭ୍ୟାଲୁ 0 ହେ। ସେଟା ଆମକୁ କାଣା ଏକ୍ସପାନସନ୍ କରିକେ କରବାର ନାଇଁ। ଏକ୍ସପାନସନ୍ କରବାର ଥିଲେ ତ ନର୍ମାଲ ତମେ ଏକ୍ସପାଣ୍ଡ କରିଦେଲ, ବାହାରି ଯିବା, ହେଲା। ବଟ୍ ଏବେ ଆମେ କାଣା ପ୍ରପର୍ଟି ୟୁଜ୍ କରିକି କରୁଛୁଁ। ସୋ ଇଟା ତମର ଅଛେ ଏତ୍କି, ହେଲା। ତ ତମର ଗୁଟେ ପ୍ରପର୍ଟି କହୁଛେ କି କେହନି ବି ରୋର ସବୁ ଏଲିମେଣ୍ଟ ଯଦି ଏନ୍ତା ଦୁଇଟା ଏଲିମେଣ୍ଟର ସમેସନ୍ ମାଇନସ୍ ଅଛେ ବେଲେ ଏଟା ନୁହେଁ କି ସେଟା ସમેସନ୍ ନୁହେଁ। This is a square plus minus bc. So ସେଟା ସାଙ୍ଗେ ଆମକୁ ଫରକ ନାଇଁ ପଡ଼େ, ହେଲା। କେହନି ବି ଗୁଟେ ରୋ ଅର୍ କେହନି ବି ଗୁଟେ କଲମର ସବୁ ଏଲିମେଣ୍ଟ ଯଦି ଗୁଟେ ଏନ୍ତା ଦୁଇଟା ନମ୍ବରର ସମ୍, ଏଟା କାଣା ଦୁଇଟା ନମ୍ବରର ସମ୍ ଫର୍ମରେ ଅଛେ, c square minus ab ଏନ୍ତା ଫର୍ମରେ ଅଛେ ବେଲେ ଆମେ କାଣା ଡିଟରମିନେଣ୍ଟକେ ହିଁ ଟୋଟାଲ ଦୁଇଟା ଡିଟରମିନେଣ୍ଟର ସମରେ ଲେଖି ପାରସୁଁ। ସୋ ଏଟାକେ ଆମେ କାଣା ଲେଖି ପାରମା? ଦେଖ, ପହଲା ଗୁଟେ ଡିଟରମିନେଣ୍ଟ ହେଇଗଲା ab a square 1 bc 1 c c square, ହେତ୍କି ଲେଖି ପାରଲା। ତାରପରେ କାଣା ପ୍ଲସ୍ କାଣା ହେଇଯିବା? ଦେଖ, 1 a 1 a minus bc, ହେଲା। ଲେଖି ପାରମା ଇନୁ ମାଇନସ୍ bc, ଇଟା ହେଇଗଲା b, ଇଟା ହେଲା ମାଇନସ୍ ca, ଇଟା ହେଲା 1 c minus ab। ଦେଖ, ମାଇନସ୍ଟେ ଥାର୍ଡ କଲମରୁ ବାହାରକେ ଆସି ପାରବା ଆମର ଆରାମ ସେ ଇଜିଲି, ହେଲା। ସୋ ମାଇନସ୍ଟା ବାହାରକେ ଆନି ଦେଇଥାଅ ଏବେକା। ଏଛନି ଆମେ କାଣା ଫାର୍ଷ୍ଟ ଡିଟରମିନେଣ୍ଟ ଯେନ୍ଟା ଅଛେ ସେଟା ଥାଉ, ପହଲା ଆମେ ସେକେଣ୍ଡ ଡିଟରମିନେଣ୍ଟ ଉପରେ ଟିକେ କାମ କର୍ମା, ତାପରେ ଦେଖମା ରିଜଲ୍ଟଟାକେ କାଣା ହଉଛେ। ସୋ ତମର ସେକେଣ୍ଡ ଡିଟରମିନେଣ୍ଟ, ଇ ଡିଟରମିନେଣ୍ଟଟା କାଣା ଅଛେ ପିଲେ? 1 a bc ଅଛେ, ହେଲା। ତାରପରେ ତାର ବାଦ କାଣା ଅଛେ? 1 b 1 b, ଆଉ କାଣା ଅଛେ? ca ଅଛେ। ନେକ୍ସଟ ଅଛେ 1 c ab ଅଛେ, ହେଲା। ସୋ ଇନୁ ଆମେ କାଣା କର୍ମା? ଦେଖ, ଆମକୁ ଇ ଫର୍ମରେ ଆନଲେ ଯଦି ଇ ଦୁଇଟା ଜିରୋ କେତେବେଲେ ହେବା? ଯେତେବେଲେ ଇ ମ୍ୟାଟ୍ରିକ୍ସଟା ଇତାର ସାଙ୍ଗେ ପୁରା ସମାନ ହଉଥିବା, ଓକେ? ସୋ ଆମେ ଇନୁ କାଣା କର୍ମା? ଦେଖ, a K a square bye a ଲେଖି ପାରମା, bc କେ କାଣା ଲେଖି ପାରମା? abc bye a ଲେଖି ପାରମା, ହେଲା। So this will be 1, this is a square by a, this is abc by a. ତାପରେ କାଣା ହେଇଯିବା? 1 b square by b, ଏଟା ହେଲା abc bye b, ଆଉ ଏଟା କେତେ ହେଇଯାବା? 1 c, this is also abc by c ହେଲା, ab K abc। Okay, show ଦେଖ, ଏତ୍କି ହେଲା ପରେ ଆମେ କାଣା କର୍ମା? ଫାର୍ଷ୍ଟ ରୋରୁ 1 ବାଇ a ଟେ ବାହାରକେ ଆନମା, ସେକେଣ୍ଡ ରୋରୁ 1 ବାଇ b ଟେ ବାହାରକେ ଆନମା, ଆଉ ଥାର୍ଡ ରୋରୁ କାଣା 1 ବାଇ c ଟେ ବାହାରକେ ଆନମା। ତ 1 ଅଛେ, 1 ବାଇ a ବାହାରକେ ଗଲା ବେଲେ କେତେ ରହେଲା? a ଟେ ମଲ୍ଟିପ୍ଲାଏ କରା ପଡ଼ବା ଆମକୁ। ଆଉ ଇନୁ ରହିଗଲା a square, ଇନୁ ହେଲା abc, this is କାଣା 1 ଅଛେ, 1 ବାଇ b ବାହାରକେ ଗଲା ବେଲେ b ରହେଲା। So this will be b square, ଏଟା ହେଇଯିବା abc, 1 ଅଛେ, c ବାହାରକେ ଗଲା। ଆକ୍ଚୁଆଲି ଦେଖ, 1 କେ ତମେ କାଣା ଲେଖି ପାରବ? a bye a ଲେଖି ପାରବ ନା? ତ 1 ବାଇ a ବାହାରକେ ଗଲା, 1 ଅଛେ, ମାନେ ହେଥିର୍ ଲାଗି ଆମେ a ଲେଖୁଛେ, ଓକେ? ସୋ ଇନୁ 1 ବାଇ c ବାହାରକେ ଗଲା ବେଲେ c, c square, abc। ଏନ୍ତା ଲେଖି ପାରଲା। ଏଛନେ ଦେଖ, ଆମେ କାଣା ଥାର୍ଡ କଲମରୁ ABC ବାହାରକେ ଆନି ପାରମା। ସୋ ଏଟା ABC ଆଇଲା, ତଲେ ଅଲରେଡି ABC ଥିଲା, ତ ଇନୁ କେତେ ହେଇଗଲା? A, A square. Okay, first ରୋରୁ ଯେତେବେଲେ ତମେ A ଟେ ପୁରା ବାହାରକେ ନଉ, ଥାର୍ଡ କଲମରୁ ଇହାଦେ କାଣା ABC ବାହାରକେ ନେଇଛ, ତ ରେଷ୍ଟ ତମର ପାଖେ କାଣା ରହିଗଲା? A, A square, 1 ହେଲା। ଆଉ ଇନୁ ରହିଗଲା B, B square, 1। ଏଟା କେତେ? C, C square, 1 ରହିଗଲା ତମର ପାଖେ, ହେଲା। ଏଛନି ଆମେ କାଣା କରିପାରମା ଦେଖ, ଏଟା କେତେ? ଉପର ତଲ କଟିଗଲା, 1 ହେଲା। ଇ ଡିଟରମିନେଣ୍ଟକେ ତମେ ରୋ ଆଉ କଲମ ଇଣ୍ଟରଚେଞ୍ଜ, ଏଲିମେଣ୍ଟାରୀ ଅପରେସନ ଆମେ କରିପାରମା ଇତାର ଉପରେ। ଏଲିମେଣ୍ଟାରୀ ଅପରେସନ ବେଲେ ଯେତେବେଲେ ଆମେ ଏଟାକେ କାଁ କରମା, ଇଟାକେ ଦେଖ, ଆମେ ଏଛନେ କାଣା କରମା, ଇଟାକେ ତମର ଏଲିମେଣ୍ଟାରୀ ରୋ ଅପରେସନ୍ସ କରୁଛୁ। ଏଲିମେଣ୍ଟାରୀ ରୋ ଅପରେସନ ବେଲେ ଦେଖ, ଇତାର ସାଙ୍ଗେ ଏକ୍ଜାକ୍ଟ ସେମ୍ ଯଦି ମୁଇଁ ଆନି ଦଉଛେ, କାଣା ହେଇଯିବା? ଡିଟରମିନେଣ୍ଟର ଭ୍ୟାଲ୍ୟୁ 0 ହେଇଯିବା। ସୋ ଇ ସେକେଣ୍ଡ ଡିଟରମିନେଣ୍ଟକେ ଆମେ ଇହାଦେ ଏଲିମେଣ୍ଟାରୀ ରୋ ଅପରେସନ କରମା, C3କେ C1କେ ଆନମା, C1କେ C2କେ ନେମା, ଆଉ C2କେ କାଣା C3କେ ନେମା। ତ ଆମେ ଏଲିମେଣ୍ଟାରୀ ରୋ ଅପରେସନ କାଣା କଲା? C1 interchange ହେଇଗଲା C3 ସାଙ୍ଗେ, C2 interchange ହେଇଗଲା C1 ସାଙ୍ଗେ, ଆଉ C3 interchange ହେଇଗଲା କାହାର ସାଙ୍ଗେ? C2 ସାଙ୍ଗେ। ଯଦି ଇ ତିନଟା ଆମେ ଅପରେସନ କରୁଛୁଁ ଇ ଡିଟରମିନେଣ୍ଟ ଉପରେ, ଆମକୁ କାଣା ମିଲିଗଲା? 1, 1, 1, A, B, C ଆଉ A square, B square ର 1, 1, 1 ହେଲା, ଇନୁ କାଣା ହେଇଗଲା? A, B, C, ଇନୁ A square। ଇଟା ଲେଖଲା ବେଲେ ଦେଖ, ଏଇ ଡିଟରମିନେଣ୍ଟ ଆମେ ଯେତେବେଲେ କରିଛୁ ତ 1, B, B square ଅଛେ, ଓକେ? So this is 1, ତା ଏତ୍କି ହେଲା ତମର ସେକେଣ୍ଡ ଡିଟରମିନେଣ୍ଟ। ସୋ ଇ ସେକେଣ୍ଡ ଡିଟରମିନେଣ୍ଟକେ ଆମେ ଯେତେବେଲେ ଇ ଜାଗାରେ ପୁଟ୍ କରମା, ଏଛନେ ଦେଖ, ପହଲା ଡିଟରମିନେଣ୍ଟ ଥିଲା 1 A, A square, 1 B, B square ଥିଲା, ଇଟା 1 C, C square ଥିଲା। ଇନୁ ସେକେଣ୍ଡ ଡିଟରମିନେଣ୍ଟ ବି ତାର ସାଙ୍ଗେ ସମାନ ହେଲା ପୁରା, ହେଲା। ସୋ ଏଟାକେ ଆମେ ଆନିକି ଯେତେବେଲେ ଇନୁ ପୁଟ୍ କରିଦେମା, କାଣା ହେଇଯିବା? ସବୁ ଏଲିମେଣ୍ଟ ଦେଖ, କରେସ୍ପଣ୍ଡିଂ ଏଲିମେଣ୍ଟସ୍ ଯାକ ପୁରା ସମାନ ଅଛେ। ସୋ ଦୁଇଟାକେ ମାଇନସ୍ କଲେ ତମକୁ କେତେ ମିଲବା? 0 ମିଲବା। ଓକେ, ଯେନ୍ଟା ତମକୁ ପ୍ରୁଫ୍ କରବାର ଥିଲା, ଏଟା ତମର କାଣା ହେ? ଏଟା RHS ହେ। ସୋ ଦେଖ, ଆକ୍ଚୁଆଲି ଏ କ୍ୱେଶ୍ଚନ୍ ଟିକେ ଟ୍ରିକି ଅଛେ, କନଫ୍ୟୁଜ ନା ହବ। ଗୁଟେ ଡିଟରମିନେଣ୍ଟକେ ଆମେ ଦୁଇଟା ଡିଟରମିନେଣ୍ଟ ଫର୍ମରେ ପହଲା ନେଇଗଲା, ତାପରେ କାଣା ଆମେ ଟ୍ରାଏ କରମା କି ସେକେଣ୍ଡ ଡିଟରମିନେଣ୍ଟକେ ସିମ୍ପ୍ଲିଫାଏ କରିକି ଫାର୍ଷ୍ଟ ଡିଟରମିନେଣ୍ଟ ସାଙ୍ଗେ ସମାନ କରିଦେମା, ତାକି ଆମକୁ କାଣା 0 ମିଲବା। ତ ଆମେ ସିମ୍ପ୍ଲିଫାଏ କରିକି ଗୁଟେ ଫର୍ମକେ ଆନଲା ପହଲା, ଖାଲି ଏଲିମେଣ୍ଟସ୍ ଯାକ ସମାନ ଥିଲା, ତାରପରେ କାଣା କଲମ ଅପରେସନ କରିକିରି ପୁରା ଏକ୍ଜାକ୍ଟ ଫର୍ମକେ ଆନଲା। ଓକେ, ଠିକ୍ ଅଛେ। ସୋ ଏଟା କାଣା ତମର 5 ନମ୍ବର ଏକ୍ଜାମ୍ପଲ୍ ତକ୍ କମ୍ପ୍ଲିଟ୍ ହେଇଗଲା। ନେକ୍ସଟ ଆମେ ଅନୱାର୍ଡସ୍ 6ନୁ 9 ନମ୍ବର ଏକ୍ଜାମ୍ପଲ୍ ତକ୍ କର୍ମା।